ଆଜ୍ଞାମାନେ, ଆପଣମାନକୁ ମୋର୍ ଜୁହାର। ମୋର୍ ନାଁ ହଉଛେ ଜାବେଶ, ଆଉ ଆପଣମାନେ ଦେଖୁଛନ୍ ଅନନୋନ୍ ଥିଙ୍ଗସ୍। ଆଜ୍ଞାମାନେ, ଖରା କେନ୍ତା ହଉଛେ ଆପଣମାନେ ଜାନୁଛନ୍, ବହୁତ ଜୋର୍ ଖରା ହଉଛେ। ସେଥିର୍ଲାଗି ମୁଇଁ ଆପଣମାନଙ୍କର୍ ଲାଗି ଆଉ ଗୁଟେ ସନସ୍କ୍ରିନ୍ ଆମାଜନ୍ରୁ ଅର୍ଡ଼ର୍ କରିଥିନି। ତ ଆପଣମାନେ ଦେଖିପାରୁଥିବେ, ଇଟା ଗୁଟେ ଆମାଜନ୍ର ବକ୍ସ ଏ। ତ ଚାଲୁନ୍, ଇ ବକ୍ସକେ ଖୁଲମା ଆଉ ଆମର୍ ଯେନ୍ ପ୍ରଡ଼କ୍ଟ, ଯେନ୍ଟା କି ସନସ୍କ୍ରିନ୍ ଏ, ସେଟାକେ ବାହାର୍ କର୍ମା। ତ ଫଟାଫଟ୍ ଚାଲୁନ୍, ଇ ବକ୍ସକେ ଆମେ ଖୁଲୁଥୁମା। ଆଉ ବକ୍ସକେ ଖୁଲଲା ପରେ ଦେଖୁନ୍, ଆମର୍ ପ୍ରଡ଼କ୍ଟ ଭିତରେ ଅଛେ କିଛିଟା ଏ ପ୍ରକାର ଭାବରେ। ଆଉ ଆମେ ପ୍ରଡ଼କ୍ଟକେ ବାହାର କରୁଥୁମା। ଆଉ ଇ ସନସ୍କ୍ରିନ୍ର ନାଁ ହଉଛେ ନ୍ୟୁଟ୍ରି ଗ୍ଲୋ, ନ୍ୟୁଟ୍ରି ଗ୍ଲୋ। ଆଉ ଆପଣମାନେ ଦେଖିପାରୁଥିବେ, ଆର୍ ଇତାର୍ ରେଟ୍ ବି ଆପଣମାନେ ଦେଖିପାରୁଥିବେ, ଯେନ୍ଟା କି 275 ଟଙ୍କା ଲେଖା ଯାଇଛେ। ତ ଆମେ ଇ କ୍ୟାପ୍କେ ଖୁଲୁଥୁମା। ତାର୍ ଆଗରୁ ଦେଖୁନ୍, ତାର୍ ଉପରେ ଜରି ପେଷ୍ଟ କରାହେଇଛେ, ତ ଇ ଜରିକେ ଆମେ ଖୁଲମା। ତ ଆମେ ଜରିକେ ଖୁଲଲା ପରେ ଦେଖୁନ୍, କ୍ୟାପ୍ ଉପରେ ଗୁଟେ ଅଛେ, ତାର୍ ପରେ ଭିତରେ ଗୁଟେ ଅଛେ, ସେ କ୍ୟାପ୍ ବି ଆମେ ଖୁଲମା। ଆଉ ଯେତେବେଲେ ଆମେ ଇ ଉପରେ ଯେନ୍ ଅଛେ ବଟନ୍ ବାଗିର ଅଛେ, ସେଟାକେ ଆମେ ପ୍ରେସ୍ କର୍ମା ବେଲେ ସେନୁ କ୍ରିମ୍ ବାହାରବା, ତ ସେ କ୍ରିମ୍କେ ଆମେ ଲଗେଇ ପାରମା। ତ ଆଜ୍ଞାମାନେ, ଆମେ ଯଦି ଇ କ୍ରିମ୍ ଲଗାମା, ତ ଆମକେ କାଁ କାଣା ଫାଇଦା ମିଲବା, ସେ ବିଷୟରେ ଆମେମାନେ ଦେଖୁଥୁମା। ତ ପହଲା ଜିନିଷ୍ ହଉଛେ, ଆମେ ଯେତେବେଲେ ଇ କ୍ରିମ୍ ଲଗାମା, ଆମର୍ ସ୍କିନ୍ ଯଦି ସୁଖା ସୁଖା ଦିଶୁଛେ ବେଲେ ଇ କ୍ରିମ୍ ଲଗଉନ୍ ସାର୍ ଆମର୍ ସ୍କିନ୍ର, ଆମର୍ ଚେହେରାର କାଣା ନମିପନ୍ ପଲେଇ ଆସ୍ବା। ତାର୍ ସାଙ୍ଗେ ସାଙ୍ଗେ ଇ କ୍ରିମ୍ଟା ଆମର୍ ସ୍କିନ୍ର ଲଚିଲାପନ୍ ଆର୍ ମଜବୁତିକେ ବଢ଼େଇଥିସି, ଆଉ ତାର୍ ସାଙ୍ଗେ ଆମର୍ ଯେନ୍ ସ୍କିନ୍ର ଡ୍ୟାମେଜ୍ ହେଇଥିସି ଯାହା କିଛି ବି, ସେ ଜିନିଷ୍କେ ଫେରି ଥରେ ଇ କ୍ରିମ୍ ଲଗାବାର୍ ଦ୍ୱାରା ରିପେୟାର୍ ହେଇଥିସି। ତାର୍ ସାଙ୍ଗେ ସାଙ୍ଗେ ଆମେ ବାହାରକେ ଯେତେବେଲେ ବାହାରିଥିସୁଁ, ସେ ଟାଇମ୍ରେ ଆମର୍ ଚେହେରା ତାମାନେ ବାହାରର୍ ଏନଭାਇରନମେଣ୍ଟରେ ବହୁତ ଖରାପ ହେଇଥିସି, ତ ସେ ଜିନିଷ୍କେ ପ୍ରୋଟେକ୍ଟ କରିଥିସି। ତାର୍ ସାଙ୍ଗେ ସାଙ୍ଗେ ଆମର୍ ସ୍କିନ୍ରେ ଯେନ୍ ଛୋଟ୍ ଛୋଟ୍ କଣାମାନେ ଅଛେ, କିଛିଟା କାରଣବଶତଃ ସେଟା ଢିଲା ପଡ଼ିଯାଇଥିସି, ତ ସେ ଜିନିଷ୍କେ ଟାଇଟ୍ କରବାରେ ଇ କ୍ରିମ୍ଟା ଭଲ୍ କାମ୍ କରସି। ଆଜ୍ଞାମାନେ, ଇ କ୍ରିମ୍ ଲଗାଲା ପରେ ଆପଣମାନକେ ଚିପଚିପାପନ୍ ମେହସୁସ୍ ନାଇଁ ହୁଏ। ଆଉ ଆପଣଙ୍କର ଯଦି ଅଏଲି ସ୍କିନ୍ ଏ, ତ ସେ ଜିନିଷ୍କେ ଇ କ୍ରିମ୍ଟା କଣ୍ଟ୍ରୋଲ୍ କରବା। ଆଉ ଇ କ୍ରିମ୍ ଲଗାବାର ଦ୍ୱାରା ଆପଣଙ୍କର ଚେହେରାର ହ୍ୱାଇଟନେସ୍ଟା ଯେନ୍ଟା 10 ଗୁଣା ବଢ଼ିଯିବା, ଯାହାର ଦ୍ୱାରା କି ଆପଣଙ୍କର ଚେହେରା ବହୁତ ବଢ଼ିଆ ଗ୍ଲୋ କରବା। ଆଉ ଇ କ୍ରିମ୍ ଲଗାବାର ଦ୍ୱାରା ଆପଣଙ୍କୁ ଝାଲ୍ ନାଇଁ ଦିଏ, ଆଉ ଆପଣ ସବୁବେଲେ ଫ୍ରେଶ୍ ମେହସୁସ୍ କରବେ। ତାର୍ ସାଙ୍ଗେ ସାଙ୍ଗେ UVA ଆଉ UVB କିରଣ ଯେନ୍ଟା କି ସୂରଜରୁ ଆସିଥିସି, ଯେନ୍ଟା କି ଆମର୍ ଶରୀର୍ ଲାଗି ଠିକ୍ ନାଇଁ ସେ, ଇ କ୍ରିମ୍ଟା ସେଥିରୁ ଆମକେ ପ୍ରୋଟେକ୍ଟ କରିଥିସି। ଆଉ ଆଜ୍ଞାମାନେ, ଆପଣମାନେ ଦେଖବାକେ ପାଉଥିବେ କି ଇ ସନସ୍କ୍ରିନ୍କେ ବନାବାର୍ ଲାଗି ରସବେରୀ, ଅରେଞ୍ଜ ଆଉ ଏଲୋଭେରାର ବ୍ୟବହାର କରାଯାଇଛେ, ଯେନ୍ଟା କି ଆମର୍ ଶରୀର୍ ଲାଗି ବହୁତ ବଢ଼ିଆ ଏ। ଆଉ ଏଲୋଭେରା ବେଲେ ଆମର୍ ସମ୍ବଲପୁରୀ ଭାଷାରେ ତ ଘି କୁଆଁରୀ, ଆଉ ଅରେଞ୍ଜ ବେଲେ ହଉଛେ ସାନ୍ତ୍ରା, କିନ୍ତୁ ରସବେରୀ ବେଲେ କାଣା ଯେ ସେଟା ତ ମୁଇଁ ନାଇଁ ଜାନି। ଆପଣମାନେ ଯଦି ଜାନିଛନ୍, କମେଣ୍ଟ ସେକ୍ସନରେ କମେଣ୍ଟ ନିହାତି କରବେ। ଆଉ ଇ ଯେନ୍ ସନସ୍କ୍ରିନ୍ରେ କୌଣସି ପ୍ରକାର ଟକ୍ସିକ୍ କେମିକାଲର ବ୍ୟବହାର ନାଇଁ କରାଯାଇ, ଯେନ୍ଟା କି ଆମର୍ ଶରୀର୍ ଲାଗି ବହୁତ ବଢ଼ିଆ ଏ। ଆଉ ଅନ୍ୟ ସନସ୍କ୍ରିନ୍ ମାନେ ଆପଣମାନେ ଯଦି ଦେଖିବେ ବୋଲେ ସେଥି ବହୁତ ପ୍ରକାର ଟକ୍ସିକ୍ କେମିକାଲ ମାନେ ବ୍ୟବହାର କରାଯାଇଥିସି, ଯେନ୍ଟା କି ଆମର୍ ଶରୀର୍ ଲାଗି ଠିକ୍ ନାଇଁ ସେ। ତ ଇ ସନସ୍କ୍ରିନ୍ଟା ଆମର୍ ଲାଗି 100% ସେଥିର୍ଲାଗି ସେଫ୍ ହେଇଯାଏସି, ମତଲବ ବ୍ୟବହାର କରବାର୍ ଲାଗି ବହୁତ ବଢ଼ିଆ ଏ। ତ ଆଜ୍ଞାମାନେ, ଇ ପ୍ରଡ଼କ୍ଟର ରିଏଲ୍ ପ୍ରାଇସ୍ଟା ମୁଇଁ ଆପଣମାନଙ୍କୁ ଭିଡ଼ିଓର ଆରମ୍ଭରେ ଦେଖେଇଥିନି କି ଇ ପ୍ରଡ଼କ୍ଟର ରିଏଲ୍ ପ୍ରାଇସ୍ ହଉଛେ 275 ଟଙ୍କା। କିନ୍ତୁ ଆପଣମାନେ ଯଦି ଏବେ ଆମାଜନରେ ଇ ପ୍ରଡ଼କ୍ଟକେ ବାଏ କରବାର୍ ଲାଗି ଚାହୁଁଛନ୍ ବଏଲେ ମାତ୍ର 169 ଟଙ୍କାରେ ଇ ପ୍ରଡ଼କ୍ଟଟା ଆପଣମାନକେ ମିଲିଯିବା, ସେଟା ଫେନି ବିନା ଡେଲିଭରି ଚାର୍ଜରେ। ଆପଣଙ୍କର ଯେନ୍ ଡେଲିଭରି ଚାର୍ଜ 40 ଟଙ୍କା ଲାଗ୍ସି, ସେ ଜିନିଷଟା ଆପଣମାନେ ଦେଖିପାରୁଥିବେ, ଇନ ମାଇନସ୍ କରାଯାଉଛେ ଆଉ 169 ଟଙ୍କାରେ ହିଁ ଇ ପ୍ରଡ଼କ୍ଟ ମିଲୁଛେ। ତ ଆଜ୍ଞାମାନେ, ଆପଣମାନେ ଯଦି ଇ ପ୍ରଡ଼କ୍ଟକେ ବାଏ କରବାର୍ ଲାଗି ଚାହୁଁଛନ୍, ତ ଆପଣମାନଙ୍କର ଲାଗି ମୁଇଁ ଲିଙ୍କ ଡିସ୍କ୍ରିପସନ୍ ବକ୍ସରେ ଦେଇ ଦେଇଛେଁ। ଆପଣମାନେ ସିମ୍ପଲ୍ ଲିଙ୍କକେ କ୍ଲିକ୍ କରି କରି ପ୍ରଡ଼କ୍ଟକେ ବାଏ କରିପାରବେ। ଆଉ ଆଜ୍ଞାମାନେ, ଆପଣମାନେ ଯଦି ଫ୍ରିରେ IPL ଦେଖବାର୍ ଲାଗି ଚାହୁଁଛନ୍, ତାହେଲେ ଆମର୍ ଟେଲିଗ୍ରାମ ଚ୍ୟାନେଲର ଲିଙ୍କ ଡିସ୍କ୍ରିପସନରେ ଦେଇ ଦିଆଯାଇଛେ, ଆମର୍ ଚ୍ୟାନେଲକେ ଜଏନ୍ କରିନଉନ୍।